ଚାଲ, ଆଜି ଆମେ ଯିମା ନନ୍ଦନକାନନ ପାର୍କ। ଇଟା ଆମର ମେନ୍ ଗେଟ୍ ଦେଖିପାରୁଥିବ। ଟିକେଟ୍ କାଟି ସାରିଲା ପରେ ଆମେ ଆଗକେ ବଢ଼ମା। ଦେଖିପାରୁଥିବ ଆଜି କେତେ ଭିଡ଼ ଅଛି ଇନେ। ବାଘଟା ଗଛ ଉପରେ କାଣା କରୁଛେ ଯେ କିଏ ଜାନେ। ଇ ତିନି ଜଣ ତ ବର୍ଷାତେ ଉତ୍ପାତ ହଉଛନ୍ ନା, ଶୁନି ପାଇଛୁ ଧଲା ବାଘ। ଚାଲ ଦେଖି ଯିମା ତାକେ ଥରେ। ଦେଖି କାଣା ଯିମା ବେ, ଏଡ଼େଟେ ବାଘ ପାଖକେ କାଣା ଯିବ ରେ ବୁଆ, ଭାଗ ଇନୁ। ଏଡ଼େଟେ ବାଘ ମୋ ଜୀବନ ଥି ଦେଖିନି ରେ ବୁଆ, ପଲ ଇନୁ। ତାରପରେ ଆମେ ପଲେଇ ଯିମା ଜିରାଫ ପାଖକେ। ଜିରାଫ ଏତେ ଡେଙ୍ଗା ଅଛେ ଯେ ନି କୁହ ରେ ବୁଆ। ଲିମ୍ ପତର କେ ଯାକ ନି ଛାଡ଼ବାର, ଖାଇ ଦଉଛେ ସେ ଲିମ୍ ପତର ଯେ। ହାତୀ ଦେଖିଛନ୍ ଯେ ବାନ୍ଧି ଦେଇଛନ୍। ତାରପରେ ଆମେ ପଲେଇ ଆଇନୁ କୁମ୍ଭୀର ଦେଖବାର୍ ଲାଗି। କୁମ୍ଭୀର ଯେ ବୁଆ ଏତନି ଏତେ ଯେ ନି କହ ରେ ବୁଆ, ଦେଖିକିନା ଡର ଲାଗିଗଲା। ଫିର୍ ଆମେ ଇଟା କାଣା ଯେ ଜାନି ନି ପାରନୁ, ଛାଡ଼, ଇଟା ବତାବ ତମେ ମାନେ ହିଁ, ଇଟା କାଣା ଏ ଯେ। ଗଧିଟା ତ ଆରାମ ସେ ଶୁଇଛେ। ଏ ବୁଆ, ଇଟା ପାନି କାଣା ଏ ରେ, ଦେଖ ରେ। ଦେଖନୁ ବିଚାରା ଗୁଲଗୁଲା ଅଛେ, ପଚରାନୁ କାଣା ହେଲା, ସେ କିଛି ନି କହେଲା। ବିଚାରା ବହୁତ ଗୁଲଗୁଲା ତାର ନି କହ। ଆଉ ଇମାନେ ଯେ ଖାଇବାର୍ ଲାଗି ମାରପିଟ ହେଇ ମରୁଛନ୍। ଦେଖ ତ ରେ ବୁଆ, କେତେ ଖାଇଲେ ହେତା ଇମାନକେ ଯେ କିଏ ଜାନେ ରେ ବୁଆ। ହେ ବିଚାରା ହେନେ ଗୁଲଗୁଲା ଅଛେ, ଏଟା ଖାଇବାର୍ ଲାଗି ମାରପିଟ ହଉଛନ୍। ଏ ଦୁଇ ଜଣକେ ସାଙ୍ଗେ ଦେଖିକିନା ଜଣକର ଆଜ୍ ମୁଡ୍ ଖରାପ ହେଇଯାଏ, ସେଟା ହଉଛେ ଆମର୍ ବଗଲା ଭାଇ। ଯାହାକ ବଗଲା ଭାଇ ଯା ବଡ଼ା ଦୁଃଖ ମାନେ ଅଛେ ରେ ବୁଆ। ଇ ବିଚାରା ଏକଲା ଥିଲା ବେଲେ ପଚରି ଦେନୁ କି ତୋର୍ ସାଙ୍ଗମାନେ ଆଜ୍ କାହିଁ ଗଲେ? ସେ କହିଲା, ମୋର୍ ସାଙ୍ଗମାନେ ମତେ ଛାଡ଼ିକିନା ବୁଲି ଯାଇଛନ୍। ତାରପରେ ଇ ଦୁଇ ଜଣକେ ପଚରାନୁ ତାର୍ ସାଙ୍ଗମାନେ କାଇଁ ଯାଉଛନ୍, ସେମାନେ କହିଲେ ପାଖର୍ ବନ୍ଧେ ସେମାନେ ଗାଧୁଛନ୍। ସେମାନକେ ଦେଖବାର୍ ଲାଗି ଆମେ ପଲେଇ ଗନୁ ଫିର୍ ପାଖର୍ ବନ୍ଧକେ। କେନ୍ତା ଗାଧୁଛନ୍ ଯେ ଇମାନକେ ଦେଖ, ଇମାନକର୍ ସୁଖ ନ ଆଉ ସୁଖ ଅଛେ କେଁ? ଇମାନକେ ପଚରାନୁ ବାହାର୍ ଯିବାର ରାସ୍ତା କେନ ଆଡ଼େ ଅଛେ, ସେମାନେ ଲେଫ୍ଟ ଯାଇକିନା ରାଇଟ୍ ନେ ଦେଖବ, ଡ୍ରାଗନ ଭାଇ ଏନେ ଅଛନ୍, ତାଙ୍କେ ପଚରି ଦେବ, ସେମାନେ କହିଦେବେ କହିଲେ। ତାରପରେ ଡ୍ରାଗନ ଭାଇକେ ଦେଖି ସାରିଲା ପରେ ଆମେ ସିଧା ପଲେଇ ଯିମା ଗେଟ୍ ବାହାରକେ। ତାରପରେ ଆମେ ଏକ୍ଜିଟ୍ ପଏଣ୍ଟ ଆଡ଼େ ଆସିଗନୁ। ଏନେ ଲେଖା ହେଇଛେ "I love Nandankanan". ଏନେ ଜଣେ ମାଙ୍କଡ଼କେ ଦେଖିକିନା ଆମେ କହିନୁ ଟାଟା ବାଏ ବାଏ, ଆମେ ଚାଲନୁ ବୋଲିକିରି। ତାରପରେ ସିଧା ଗେଟ୍ ବାହାର ପଲେଇ ଆଇନୁ।